ନୁନ୍ ମିର୍ଚା କି ଦିଅ। ଦୁଇ ଚାରି ଜାଗା କରିଦିଅ ଯେ, ଲୁଚି, ଲୁଚି ନି ଆନି, ଲୁଚି ଆନି ଦେ। ଆଚ୍ଛା, ପାପଡ଼ ଫେର୍ ନି ଦେବାର ଦେଲି। ସେ ହେ, ମାକେ ଟିକେ ଥାଳି ଦେଇଦେଲେ ହେବା। ହେ, ହେଟା, ହେଟା ଦେଖ, ହେ, ଏ ଥାଳି ଦେଇଦିଅ, ହେ ଥାଳି ଦେଇଦିଅ। ହେ ଥାଳି ଆନ ତ, ହେଠି ଦେଇଦିଅ। ହଁ, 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 ଦେଇ ଦଉଛି। କାଁ ହେଲା? ହଁ, ତ ଦେଇଦିଅ। ମା, ପେନ୍। ବଡ଼ନୁ ଷ୍ଟାର୍ଟ କରୁଛେ ସେ। ବଡ଼ନୁ ଷ୍ଟାର୍ଟ କରୁଛେ ସେ। ଡାଲି ଟିକେ ଆନ ଗୋ। ଡାଲି ଆମକୁ ଦେ। ଇହାଦେ ଖାଇ ପିଇ ସବୁ ସାରିଲୁ, ଆଉ ଭିଡ଼ିଓର କାଣା ବନାତେ, ଇଆଡ଼େ କାଣା ଚାଲିଛେ ତାହେଲେ। ମୋର୍ ବହୁତ ଦୁଇଟା ଇଆଡ଼େ ଖୁଇକିନା ମାଜୁଛନ୍ ଲାଗି ପାଟି କରି। ଖାଇଲ ପିଇଲ, ଖୁଇକିନା ମାଜଲ ଆର୍ ଚାଲଲ ଗଲ। ଇଟା ନିକେ ଖାଇ ପିଇ କରି ଇଟା ଉପରେ ଆସିକରି ଇଟା ଉଣ୍ଡିଥିଲୁ। ଆଉ ମୋର୍ ମା ବାପା ଏଟା ଆସ୍ଲେ, ହେଟା ମା'କେ ବି ଦେଖି ଆସ୍ଲେ, ଆରୁ ନିକେ ନୂଆଖାଇ ଜୁହାର୍ କରି ଆସ୍ଲେ। ଇମାନେ ବି ପରଦିନ ସକାଲ ସକାଲ ପଲାବେ ନ, ଛାଡ଼ଖାଇ ବାସି ଦିନ ଏକା। ମୁଇଁ ତ ଯାଇ ବି ଏକା ନି ପାରଲି ଇଥର। ଆଉ ଏଟା ଆମେ ଏତେ ଲୋକ୍ ଏଟା, ଆଉ ନାନୀ ଘରେ ଆରୁ ରାତିରେ ଆର୍ ନି ବେଲେ ଇହାଦେ ଆର୍ ନି ଯାଇନ, ରାତିରେ ଖାନା ପିନା କରିକେ ଥରେକେ ଏକା ଯିବେ। ଆର୍ ଅଧା ଲୋକ୍ ଯାଇଛନ୍, ଇହାଦେ ପ୍ୟାଲେସ୍‌କେ ଆମେ ବୁଲି ଯିମୁ। ଆଉ ସେଥିର୍ଲାଗି ସମସ୍ତେ ଇଟା ଫେର୍ ଆସ୍ଲେ ନ ଦେଖୁନ୍। ଇହାଦେ କାନ୍ଦଲାନ। କାଁ ହେଲା ବାବୁରେ? ମୋର୍ ପୁଅ ଦା ଇଟା। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ହେଲା? କାଁ ହେଲା? ଆଇଲେ ନ, ପୂଜା ଘରେ ଆଇଲେ ନ? କେହି ନି ଯାଇ? ହଁ, ହେନେ ଭିତରେ ଅଛନ୍ ସବ୍। ଶୁଇଥିଲୁ ଆମେ ସବୁ, ଇହାଦେ ଆଇଲେ ଯେ। ଚାଲ୍। ଉପରେ ସବୁ ଥିବେ ଗୋ। ସବୁ ଗାଡ଼ି ସବୁଠି ପଡିଲେ। ଆମ ଧରିକିରି ଆନ। ଟିକେ ଦେଖିବି ବାବୁ। ଆଉ କାଇଁ କରିବେ? ସେ କାହାରି ନିକେ ଆଜିବନି। ନାଇଁ। ବୋଲେ ନ। ଥ, ଥ। ଚାବି। ଗାଡ଼ି ରଖିଛି ନି ଭାଇ, ଗାଡ଼ି ଭିତର ତକ ଯିବାର। ଚିପି ଦେଲା, ଇ ପଁ ପଁ କଲା। ଘରେ ଚିପୁଛେ, ଗାଡ଼ି ସାରା ପଁ ପଁ କରୁଛେ, ଖୁଲିକି ଅଛେ କି। ସମ୍ବଲପୁରୀରେ ଫଟୋ ନି ଗୋଟେ। କା ଫଟୋ ଆରୁ, ହେ ଦେଖ। ଇମାନକୁ ଦେଖ, ଦେଖ, ଇଟା ଛାଡ଼ିଦେମି ଆମର୍ ଭିଡିଓରେ ବେଲେ ଆମର୍ ଇମାନକୁ। ହେଁ। ମାମୁନକେ ଗୁଟେ ଦିଅ। ମାମୁନକେ ଗୁଟେ ଦିଅ। ଏ ମାମୁନ। ଆ ଦେଖିଆ, ଦିଦି ମାନେ କେନ୍ତା ଫୁଲ ଲଗେଇଛନ୍ କାନେ। ବଢ଼ିଆ ଦିଶୁଛେ ଗୋ। ହଁ, ବଢ଼ିଆ ଦିଶୁଛେ ରେ। ଇହେ ବା। ହଁ। ମଶା ଦେଖିକରି ନା ରେ ବୁଆ। ହେ ନା ଗୁଟେ ଉଠେଇ ଦେ ତ, ସବୁ ଆସିଥିବେ ଗୋ ମା। ଏବେ ଯେ କିଛି ନାଇଁ ନ, ଡର ହେନ୍ତା ନାଇଁ ନ। ଇଟା ଆମେ ଆସିଲୁ, ମନ୍ଦିର୍ ତ ବନ୍ଦ ଏକା ଅଛେ, ଆଉ ଇଟା ବାହାରୁ ବାହାରୁ ସବୁ ତ ବୁଲିକରି ଯାଉଛନ୍। ଏଟା ଯେନ୍ ମାନେ ନି ଆସିଥାଇ, କେଭେ ଦେଖି ନି ଥାଇ ପ୍ୟାଲେସ୍ କେନ୍ତାଟା ବୋଲିକିରି। ଆମର୍ ମା ବୋଲଛେ, ଇନେ ମହାରାଜ ମହାରାନୀ ଗାଧସନ୍ ବୋଲଛେ। ବେଲେ ମୁଇଁ ବୋଇଲି କି ଏନ୍ତା ଆଣ୍ଠେ ପାନି କେନ୍ତା ଗାଧବେ ଗୋ, ବେଲେ ଆଗର୍ କଥା କହୁଥିଲା। ବୋଇଲେ ଇଟା ହେ ପାଏନ୍ ହେ ବନ୍ଧ ନି ସେ ଇଟା, ଆଉ ଗୁଟେ ଭିତରେ ଆଉ ଗୁଟେ ଗାଧବାର୍ ବନ୍ଧ ଗୁଟେ ନିକେ ଭିତରେ ଅଛେ ଆଉ ଗୁଟେ। ଇଟା ତ ଦୁଇଟା, ଇଆଡ଼େ ଗୁଟେ ରାଧାକୃଷ୍ଣ ମନ୍ଦିର୍, ଇଆଡ଼େ ଶିବ ମନ୍ଦିର୍, ଇଟା ଦୁଇଟା ଯେନ୍ଟା ବନ୍ଧ ମାନେ ଇଟା ଅଛେ। ବାକି ଆଉ ଗୁଟେ ଭଲ୍ଟା ଯେନ୍ଟା ଗଧା ଗୁଧି ବି ବାହାରର୍ ଲୋକ୍ ମାନେ ଆଗରୁ କରୁଥିଲେ, ସେଟା ବି ଅଲଗା ଗୁଟେ ଅଛେ। ତାପରେ ଇଟା ଆସ୍ଲୁ, ସନ୍ଧ୍ୟା ହେଇଗଲା, ଇଟା ବସିକରି ନିକେ ଇଟା ବ୍ୟବସ୍ଥା ଚାଲିଛେ, କାଣା କରମୁ କାଣା ନି ବୋଲିକି ରାତି। ଆଉ ଆଜି ତ ଗୁରୁବାର ଅଛେ, ଆଉ ଦେଖବେ ନୂଆଖାଇ ସରୁନ୍ ସାର୍ ସିଆଡ଼େ ଭେଜି କଟା ପୁରା ମେଲଛା ମରା ଷ୍ଟାର୍ଟ ହେଇଯାଏସି ଗାଁ ଗହଲି ମାନକୁ। ଆଉ ନିକେ ଆଜି ଗୁରୁବାର, ଆମେ ତ ନି ଖାଉଁ, ଆଉ ନିକେ ହେନ୍ତା ହିଁ ବି ନୂଆଖାଇ ଦିନେ ନି ଖାଉଁ। ଆଉ ଇମାନେ ମାନେ ପିଲାମାନେ ନି ମାନି କରି ନିକେ ଇହାଦେ ଚିକେନ୍ କର୍ମା ହେଲେ ବୋଲଛନ୍। ବେଲେ 1.5 ମାସ୍ ହେଲାନ ଆମର୍ ଜମା ଯାକର୍ ଲୋକ୍ କେହି ବି ନି ଖାଏବାର୍। ସେ ଆଗରୁ ଶ୍ରାବଣ ମାସ୍ ଯେନ୍ ମାନେ ମାନିଛନ୍, ଆର୍ ସେ ଆମର୍ ମିର୍କିଟିଆ ହେଇଥିଲୁ 15 ଦିନ୍। ବେଲେ ସେଟା ନି ଖାନା ପିନା ନି କରୁଥାଏ ଆଇଁଷ। ବେଲେ ନିକେ ଇଟା ସମସ୍ତେ ବସିକରି ଇଟା ପିଲାମାନେ, ଛୁଆମାନେ ଏଟା ସବୁ ଚିକେନ୍ ଆନିକରି ଇଟା ଦେଖୁନ୍ ବାହାରେ ଏକା ରନ୍ଧା ବଢ଼ା ସବୁ କରୁଛନ୍, ବାହାରେ ଏକା ଖାନା ପିନା କରବେ। ବେଲେ କେତେ ଲୋକ୍ ମତେ କମେଣ୍ଟ ବି କରିଥିଲେ ଫେସବୁକ୍‌ରେ ଯେନ୍ ଭିଡିଓ ଛାଡ଼ିଥିଲି, ଆଉ ତମେ କେନ୍ତା କରି ତମକୁ ଲାଜ୍ ନି ଲାଗବାର୍ ତମକୁ, ତମେ ଚିକେନ୍ ଖାଉଛ ଗୁରୁବାର ଦିନେ ବୋଲିକିରି। ବେଲେ ଛୁଆମାନଙ୍କୁ, ଛୁଆମାନେ ଖାଉଛନ୍ ଯେ କାଣାଟେ ଏନ୍ତା ହିଁ ଅସୁବିଧା ହେଇଗଲା ଯେ କିଏ ଜାନେ। ଆମେ ଥୋଡ଼ି ନା ଖାଉଛୁ, ଆମେ ତ ସକାଲର୍ ବାସି ଖାନା ଯାହା କେତେ ଜିନିଷ୍ ଅଗଲିଛେ କାଣା କହେମି, ପୁରାପୁରି ସବୁ ପୁରା ଚାର୍ ଭାଗର୍ ଭାଗେ ବି ନି ସରି, ପୁରା ଏତେ ଆଇଟମ୍ ହେଇଗଲାନି ଆଜ୍ଞା, ସମସ୍ତେ ଟିକେ ଟିକେ ସମସ୍ତେ ଖାଇଲେ, ବହୁତ ସାରା ଜିନିଷ୍ ଅଗଲି ଯାଇଛେ। क्या? ये बप्पा। बप्पा। बप्पा क्या खाते हैं? खाली मोदक खाते हैं खाली, साग। ଚିକେନ୍ ମସଲା। ଯେନ୍ ମାନେ ମତେ ଇହାଦେ କମେଣ୍ଟ କରବ, ଗୁରୁବାର ଦିନେ, ନୂଆଖାଇ ଦିନେ ଚିକେନ୍ ଖାଏସ ବୋଲିକିରି, କି ନନଭେଜ୍ ଖାଏସ ବୋଲିକିରି, ଆମର୍ ଆଡ଼େ ଖାଏସନ୍। ଗାଁ ଗହଲି ମାନକୁ ବି ନୂଆଖାଇ ସରବା କି ନି ସରବା, ସିଆଡ଼େ ମେଲଛା କଟା ଷ୍ଟାର୍ଟ ହେଇଥିସିନ। ଆଉ ଆମେ ତ ନି ଖାଉ, ଆଉ ବାକି ନିକେ ପିଲାମାନେ, ଛୁଆମାନେ ଏଇଟା ଆନଲେ ତାକର୍ ଖୁସିରେ ସେମାନେ ଖାଉଛନ୍। ଆଉ ସେଥି ଫେର୍ ଫେସବୁକ୍‌ରେ ବି କେତେ ଲୋକ୍ କମେଣ୍ଟ କରିଥିଲେ, ଆଉ ଏଇଟା ବି କମେଣ୍ଟ ଏକା କରବେ ଦେଖିଲେ ଇନେ ବି, ବେଲେ ଯାହା କହିଲେ କହୁଥନ୍, ଆରୁ ମତେ ତ କିଛି ପ୍ରୋବ୍ଲେମ୍ ନିନ, ଯେ ଜାଣା କହୁଛେ କହୁ। ଆଉ ଆମର୍ ଛୁଆମାନେ ଆମର୍ ଖୁସିରେ ହିଁ ସବୁ ଅଛେ। ଆଉ ଏଇଟା ଦେଖୁନ୍, ଗୁଟେ ଚିକେନ୍ ରନ୍ଧା ଲାଗି ନି କେତେ ଲୋକ୍ ଲାଗିଛନ୍, ଆଉ ଏଇଟା ଟେଷ୍ଟ କରା ଚାଲିଛେ ନୁନ୍ ଲାଗଲା କି ନି ବୋଲିକିରି। ଆଉ ମୁଇଁ ହେଟା ଉପରୁ ଏଟା ଭିଡିଓ ବନଉଛେଁ, ଆଉ ଆମେ ହେଟା ତୁନ୍ ଶାଗ୍ ସବୁ ଗରମ କଲୁନ ସକାଲରଟା ମାନେ। ତାପରେ ଇମାନେ ହେଟା ହେଇସାରିଲା ପରେ ନିକେ ହେଟା ଖାଇ ବସବେ, ବାହାରେ ଏକା ଖାଇବେ, ଆର୍ ଧୁଇ ଧୁଆ ଦେମୁ ସବୁ ହେଟା। ଆଉ ହେଟା କାଲ୍‌କି ଯାଇକିରି ଆମର୍ ଝାଡ଼ଖାଇ ଅଛେ, ଆଉ କାଲି ପୁରା ସ୍ପେଶାଲ୍ ଭୁଜି ହେବା, ଆପଣମାନେ ଭିଡିଓ ଦେଖିଲେ। ଆଉ ଏଟା ଦେଖୁନ୍, ସମସ୍ତେ ଛୁଆମାନେ ବସିକିରି ଏଟା ଖାଉଛନ୍। ଇଟା ସମସ୍ତେ ବସିକରି ଖାଉଛନ୍, ଆଉ ଇଆଡ଼େ ନିକେ ଆମର୍ ବାପା ବି ଖାଉଛନ୍ ଚିକେନ୍ ଆଉ ରୁଟି। ଆଉ ନିକେ ସେ ଘରେ ନିକେ ଉପରେ ଆମେ ଚିକେନ୍ କରସୁଁ, ତଲେ କରୁନି। ବେଲେ ନିକେ ସେ ଉପରକେ ତ ଯାନ୍ ନି, ତଲକେ ତ ଏଲାଉ ନି ନ, ବାହାରେ ଇଟା ବୋଲିକରି ଚଲିଗଲା, ବାହାରେ ଏକା ଖାଇବେ, ବାହାରେ ଏକା। ଇଟା ଧୁଆ ଧୁଇ କରି କୁରା ଦେମୁ ସବୁ। ଆଉ ନିକେ ଆମେ ସବୁ ଖାନା ପିନା କରମୁ, ଆଉ ଫିର୍ କାଲି ଛାଡ଼ଖାଇର ଫେର୍ ରେଡ଼ି କରବାର ଅଛେ, କାଲି ଅଛେ ଆମର୍ ଛାଡ଼ଖାଇ ଭୁଜି। ଆଉ ନିକେ ତ ଭିଡ଼ିଓକେ ଦେଖବେ। ଆଉ ଇଟା ଦେଖୁନ୍, ଇଟା ଆମର୍ ଖାନା। ତ ଇଟା ଦେଖୁନ୍, ଇଟା ଆମେ ସବୁ ଲେଡ଼ିସ୍ ମାନେ ଭିତରେ ଇଟା ଖାଉଛୁଁ ସକାଲର୍ ଏକା ଖାନା ସବୁ। ଆଉ ନିକେ ମାଖନ୍ ଶାଗ୍, ସକାଲେ ଟିକେ ଭଲ୍ ନି ଲାଗଲା, ଚିନି ଟିକେ ନି ଦେଇ। ଆଉ ମୁଇଁ ରାନ୍ଧଲେ ନିକେ ଟିକେ ବି ଚିନି ଆର୍ ଗୁରସ୍ ପୁରା ସରସରା କରିକି ଅମୁଲ ଦେଇଦେସି ବନେଇକରି ଯେ ନିକେ ମସ୍ତ ଲାଗ୍ସି। ଆଉ ଇହାଦେ ଏତେ ଟେଷ୍ଟି ଲାଗୁଥିଲା ଶାଗ୍ ଯେ ନି କହୁନ ପୁରାପୁରି। ଆଉ ମୁଇଁ ତ ସବୁ ସମକୁ ଟିକେ ଟିକେ ଦେଲି, ଆର୍ ଯାହା ଅଗଲିଲା ମୁଇଁ ସବୁ ନିଜେ ଆନିକରି କଂସା ରଙ୍ଗୁ ଖାଉଛେଁ। ଆଉ ଇଟା ଏତେ ଖୁରିଗିନା ସବୁ ପଡ଼ିଛେ। ଆଉ ଇଟା ସକାଲେ ନାନୀ ଆଉ ମୁଇଁ ମାଜମୁ। ଆଉ କାଣା କି ଲେଟ୍ ହେଇଯାଇଥିଲା ନ, ନାନୀ ମାନେ ନିଲେ ସବୁ କାମ୍ କରି ଲାଗସନ୍। ଆଉ ଝିଲି ବି ବହୁତ କାମ୍ କରସି। ଆଉ ପୁରା ନିକେ ନିଜର୍ ତ ନିଜର୍ ଘରେ, ତାକର୍ ଏକା ଘରେ। ବେଲେ ନିକେ ଏଣେ ସବୁ ପୁଛା ପୁଛି, ଘର୍ ଦୁଆର୍ ସବୁ ଇଟା ସଙ୍କଲା ସଙ୍କଲି ନାନୀ ଆର୍ ମୁଇଁ କରୁଛୁଁ। ଆଉ ସମକୁ ଲେଟ୍ ହେଇଗଲା ବୋଲି ପଲାଲେ ହେଟା। ଆଉ କାଲ୍ ସକାଲେ ଫେର୍ ଛାଡ଼ଖାଇ ଅଛେ, ଆଉ ସବୁ ଘର୍ ଦୁଆର୍ ସଫା ସୁତର୍ କଲେ ଯାଇକିରି, ବେଲେ ଏଇଟା ସବୁ ପୁଛା ପୁଛି ସବୁ ହେଟା କଲୁନ। ଆଉ ଇଟା ନିକେ ଇ ତାଙ୍କର୍ ଲାଗି, ଇ ତ ଚିକେନ୍ ଖାନ୍ନି, ବେଲେ ମୋର୍ ଲାଗି ଲୁଚି ଟିକେ ଆନିଥିବ, ଲୁଚି ଆର୍ ପିଠା ଖାଲି ଖାଇମି ବଏଲେ, ତାକର୍ ଲାଗି ହେଟା ଲୁଚି ଦୁଇ ତିନିଟା ଆଉ ଦୁଇଟା ପିଠା ଅଛେ, ତ ହେଟା ନେଇକରି ଯାଉଛେ। ଦେଖୁନ୍, 11 ବାଜବା ଆଉ 20 ମିନିଟ୍ ଅଛେ। ଆଉ ଇଆଡ଼େ ବି ଏଇଟା ସବୁ ଧୁଆ ଧୁଇ ସବୁ କରି କୁରା କରି ଯାଉଛୁଁ ଶୁଇ। ଆଉ କାଲି ଦେଖିବେ ଆପଣମାନେ ଆମର୍ ଛାଡ଼ଖାଇ ଭିଡ଼ିଓ। ଆଉ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ। ତ ଚାଲୁନ୍ ଫିର୍ ଘେ ସମସ୍ତଙ୍କୁ ନୂଆଖାଇ ଜୁହାର, ଗୁଡ୍ ନାଇଟ୍, ବାଏ ବାଏ।